ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁ, ଆଶା କରୁଛେ ଆପଣମାନେ ବି ଭଲ୍ ହେଇକି ଥିବେ। ସୋ ଆଜି ଫିର୍ ନ୍ୟୁ ଫ୍ରେଶ୍ ଛୋଟିଆ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଆପଣମାନଙ୍କୁ ଆମ ଭିଡ଼ିଓ କେନ୍ତା ଲାଗ୍ସି, କମେଣ୍ଟ ଜରିଆରେ ଜରୁର ଜଣାବେ। ସୋ ପ୍ଲିଜ୍ ଆରୁ କିଛି ବି କମେଣ୍ଟ ନାଇଁ କରନ୍ ନା, ମୁଡ୍ ଅଫ୍ ହେଇଯାଉଛି। କମେଣ୍ଟ ପଢ଼ଲେ ଆକ୍ଚୁଆଲି ମତେ ଖରାପ ଲାଗୁଛେ। କାଣା କହେମି ମୁଇଁ, ମାନେ, ବସ୍ ଗାଡ଼ି କି ଟ୍ରକ୍ ଗାଡ଼ିରେ କାଲି ତ ଧର ଧର ନର୍ଦି ନର୍ଦି ଗନୁ। 7:30 ବଜାରୁ ବସ୍ କେ ନେସିମା। ହେନ କେ 9, 9:30 ବଜେ ପହଞ୍ଚିଲେ ତ କେତେ ଆରାମସେ ହେତା, ଲେକିନ୍ ନାଇଁ, 8, 8:30 ବଜେ ପହଞ୍ଚେଇ ଦଉଛେ। ଆର୍ ବଇସ୍ ତ ସେନ କେ 10 ବଜେ ତକ୍ କାମ୍ ହେବାର୍ ନାଇଁ କିଛି। 10:30 ବଜେ ବସ୍ ପଲେଇ ଆସୁଛେ, 10 ବଜେ ବ୍ୟାଙ୍କ ଖୁଲବା, ଅଧା ଘଣ୍ଟାରେ କାଣା କାମ୍ କରବ? ଛାଡ଼, ସେଟା ଫିର୍ ଗଲା। 11 କି 11:30 ବଜେ ଆସ୍ତା ଗୁଟେ ଅଲଗା କଥା। ଫେର୍ 2 ବଜେ ଯେନ୍ ଯାଉଛେ, ସେଟା ବି କିଛି କାମ୍ ନାଇଁ। ଅଧା ଘଣ୍ଟା ବ୍ୟାଙ୍କ, ଠିକ୍ ଅଧା ଘଣ୍ଟା କାମ୍ ହେଇଥିବା, ବନ୍ଦ କରିଦଉଛେ ଯେ ସିଧା 4 ବଜେ ଖୁଲୁଛେ। ସେଟା ବସ୍ ଆସି ସାରଲା ପରେ ଆମର ତ କିଛି କାମ୍ ହେବାର୍ ନାଇଁ ନା। ତ ଛାଡ଼ନ୍ ସେ ସବୁ କଥା, ଯାହା ବି ଚାଲୁଛେ ବଡ଼ କଥା ହେ। ଏକ୍ଚୁଆଲି ମଣିଷକେ ଯାହା ମିଲଲେ ବି ଲୋକ୍ ବାଖନି ମରସି। ତ ଦାଏଲ୍ ଭାତ୍ ସୁକା ରୁଟି ଖାଇବାର୍ ଲୋକ୍କେ ଯଦି ମାଂସ ଶାଗ୍ ସାଙ୍ଗେ ବି ଦେଲେ ବେଲେ ବି ଫିର୍ ବି ସେ 2-4 ଦିନ ଖାଇଲା ପରେ ବାଖନିବା ଏଖା। ସେ ହାଲତଟା ଆମର୍ ବି ମଣିଷ ମାନକର୍, ସେ ହାଲତ କାଣା ମଣିଷ ମାନେ ହିଁ ବାଖନିସୁଁ, ଅଲଗା କାଣା ତାହେଲେ କଥା ହେ। ତ ଛାଡ଼ନ୍। ତ ମତେ ଜଣେ କହୁଥିଲେ ଯେ ତମର୍ ଏଖା ଭୁଲ୍ ଅଛେ, ତମେ ପଇସା ନା ଦେବାର୍ କଥା ଦେବକେ ଅଟୋ ଘିନବାର୍ ଲାଗି, ଅଟୋକେ ବିକି ଦେତ ବୋଲିକି ଫେର୍ ଜଣେ କହୁଥିଲେ। ମାନେ ହେନ୍ତା ବହୁତ ସାରା ଏନ୍ତା କମେଣ୍ଟ ଆଇଛେ। ତ ହେ ଅଟୋ ଗାଡ଼ି ଆର୍ ହେ ପଇସା ପତର୍ ଆରୁ ଯେନ୍ ଦେବକେ କହବାର୍ କଥା ମାନେ ପ୍ଲିଜ୍ ଆର୍ କମେଣ୍ଟ ନାଇଁ କରନା, ମତେ ମୁଡ୍ ଖରାପ ହେଇଯାଉଛି। ମୁଇଁ ମାନେ ହସି ଖେଲି କରି ଭିଡ଼ିଓ ଟିକେ କରି ନାଇଁ ପାରୁଛେଁ, ତ ହେଥିର୍ ଲାଗି ପ୍ଲିଜ୍ ନାଇଁ କରନା, କାରଣ ମତେ ଟେନସନ୍, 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 ଟେନସନ୍ ହେଇଯାଉଛି। ତ କାଁ କରମି? ତ ସେ ସବୁ ଜିନିଷ୍ ଖାଲି ବସ୍ ମାଇଣ୍ଡରେ ଘୁରୁଛେ, ତ ବସ୍ ମୁଇଁ ମାଇଣ୍ଡକେ ଫ୍ରି କରବାର୍ ଲାଗି ଚାହୁଁଛେଁ। ତ ସେଥିର୍ ଲାଗି କହୁଛେଁ, ଆପଣମାନେ ମୋର୍ ଭଲ୍ ଚାହେସନ୍, ଖରାପ ନାଇଁ ଚାହନ୍, ମୁଇଁ ଜାନିଛେଁ। ତ ମତେ ହେନ୍ତା ବହୁତଟେ କମେଣ୍ଟ ଆଇଛେ, ସେ ଭିତରୁ ଗୁଟେ ଯୁଡ଼େ ମୋର୍ ସୋର୍ ଅଛେ। ତ ଆଜି ମୋର୍ କ୍ୟୁଟ୍ ସବସ୍କ୍ରାଇବର ଦୁଇଟା ମତେ କମେଣ୍ଟ କରିଥିଲେ, ବର୍ଷା ବିଶ୍ୱାଳ ଆର୍ ଗୁଟେ କାଣା ଥିଲେ, ମୁଇଁ ଦେଖସି ଟିକେ ନା, ସେମାନକର୍ ନାଁ ମୁଇଁ ଭିଡ଼ିଓରେ ନେଇଯାଇଛେଁ। Thank you so much, video ମୋର୍ ଦେଖସନ୍ ସେଥିର୍ ଲାଗି। ତ ଆର୍ ବି ଯେନ୍ ମାନେ ବି ଶୁନବାର୍ ଲାଗି କମେଣ୍ଟ, ମାନେ ଯେନ୍ ଚାହେସନ୍ ତ ଭିଡ଼ିଓରେ, ତ ପ୍ଲିଜ୍ କମେଣ୍ଟ କରବେ ମତେ। ଗାଁ ନା ବି କମେଣ୍ଟ କରିଦେବେ, ହେନ୍ତା କିଛି ନାଇଁ। ସେ ଇ ଗାଁରୁ ସେ ଗାଁରୁ ବି କହୁଥିଲେ, ଏନ୍ତା କହିଦେମି। ତ ବସ୍ ସେଟା ଥିଲା କଥା। ଆରୁ ଦେଖ, ଅଟୋ ଗାଡ଼ି ଯେନ୍ ବତରେ ଆମର୍ ଖଟାରା ହେଇଛେ, ତ ବହୁତ ଠିକ୍ ହାଲତରେ ଆମେ ଆନିଥିନୁ, ଲେକିନ୍ ବାହାରେ ଯେନ୍ ଖରାରେ ପଡ଼ି ପଡ଼ି ପୁରା ହାଲତ ଏନ୍ତା ଖରାପ ହେଲା ନା, ଆଲୁ ବଦଲାଲେ ବି ନାଇଁ ଯାଏ। ଆର୍ ହେ ଖଟାରା ଗାଡ଼ିକେ କିଏ ନେବା? ତ ବିକବାର୍ ତ ମାଇଣ୍ଡରୁ ହିଁ ବାହାର କରିଦିଅ। ବହୁତ ଭଲ୍ ଭଲ୍ ଗାଡ଼ି ମିଲୁଥିଲା, ଲେକିନ୍ ମତେ ଜଣେ କହି ବି ଥିଲେ ଯେ, ଟୁକିଲ୍ ଆମର୍ ନୁ ନେବୁ, ଆମର୍ ଗାଡ଼ି ଆମେ ବିକମୁ ବୋଲଛୁଁ ବୋଲିକରି। ଲେକିନ୍ ମୁଇଁ ଦେବକେ କହେନି ଯେ ସେତି ହିଁ କାଁ ମୋହନି ଲାଗିଥିଲା ଯେ କେନ୍ ନିଶା ଦେଇଥିଲା ଯେ ଭଗବାନ ଜାନେ, ସେତି ହିଁ ଜିମି ଏଖା ବେଲେ। ତ ସେଟା ଗଲା। ଖଟାରା ଗାଡ଼ିକେ କିଏ ବି ନାଇଁ ନିଅନ୍। ଆର୍ ତମେ ପଇସା ନାଇଁ ଦେବାର୍ କଥା ଝିଲି ବୋଲିକରି ଜଣେ ମତେ କହୁଥିଲେ। ତ ବୁହେନ୍, ଇଟା ମୁଇଁ କହେବାର୍ ଲାଗି ଚାହୁଁଛେଁ ଯେ ପଇସା ଦେବାର୍ ନାଇଁ ଦେବାର୍ କଥା ସେଟା ଅଲଗ୍ କଥା ଏ, ଲେକିନ୍ ଯାହାର୍ ଘରର୍ କଥା ସେ ଜାନସି, କେତେ କଲି ଝଗଡ଼ା, କେତେ କାଣା। ତ ଇ ସବୁ ଜିନିଷ୍ ନାଇଁ ହେବା, ଗୁଟେ ସାଇଡ଼୍ରେ ଷ୍ଟପ୍ ହେଇଯିବା ବୋଲିକରି ଯାହା ଠିକ୍ ଲାଗ୍ସି ସେ ଟାଇମ୍ରେ ସେଟା ହିଁ କରବାର୍ ପଡ଼୍ସି। କାରଣ ଯେତେବେଲେ ଆମେ ଝଗଡ଼ା ଲାଗ୍ସୁଁ କିନି, ଆମର୍ ଶାଶୁ ଶଶୁର୍ କିନି ତାକର୍ ପିଲାକେ ହିଁ ସପୋର୍ଟ କରସନ୍, ମତେ ସପୋର୍ଟ ନାଇଁ କରନ୍ ନା ମତେ କହନ୍ ବି ନାଇଁ, ଜାନନ୍ ଯେ କାଣା ହେଇଛେ କାଣା ନାଇଁ। ମୁଇଁ ଖାଲି ରଡ଼୍ସି ଯେ ମୋର୍ କଥା ଦିସ୍ସି, ଲେକିନ୍ ବାକି କାହାର୍ କଥା ଆରୁ ନାଇଁ ଦିସେ। ଯେ କାଣା ଠିକ୍ କାଣା ଭୁଲ୍ ସେ ଜିନିଷଟା ବି ବିଚାର୍ ନାଇଁ କରନ୍, ଖାଲି ତାକର୍ ପିଲା ଠିକ୍ ଆର୍ ମୁଇଁ ଗଲତ୍ ଏ। ତ ସବକର୍ ଯେନ୍ କଥା ଶୁନବାରୁ ବେଟର୍ ଏ ଯେ ଦେଇ ପଛେ ଦେସି ଆର୍ ସେମାନେ ଆନି ପଛେ ପକଉତ୍, ବାକି କଲକଲ ଝଗଡ଼ା ଆମର୍ ଘରେ ନାଇଁ ହଉ, ସେ ଜିନିଷଟା ଭାବସିଁ। ତ ଯାହାର୍ ଘରର୍ କଥା ସେ ଜାନସି। ଆମେ ଖାଲି ବାହାରେ ଯେନ୍ ଭଲ୍ ପିନ୍ଧବାରଟା, ଭଲ୍ ଖାଇବାରଟା, ଭଲ୍ ଟିପଟପ୍ ହେଇକରି ବାହାରିବାରଟା, ଇ ଜିନିଷଟାକେ ଦେଖସୁଁ, ଲେକିନ୍ ଯାହାର୍ ଘରେ ତାକର୍ ଘର୍ ଭିତରେ କାଣା ହଉଛେ, ତାକର୍ ଘରେ କାଣା ଚଲିଛେ, ସେଟା ଆମେ କେବେ ବି ନାଇଁ ଦେଖୁଁ। ତ ସୋ କାଁ କରିପାରମା କହ? ତ ଚାଲନ୍ ଫିର୍ ଆଜିର୍ ଭିଡ଼ିଓଟା ଆମେ ଷ୍ଟାର୍ଟ କର୍ମା। ବହୁତ ଭଲ୍ ଖରା ଦେଇଛେ, ମୋର୍ ପାପଡ଼ ବରି ନାଇଁ ଶୁଖବାର୍ ତାଲି, 3 ଦିନ୍ ହେଇଗଲା ନା, ସଙ୍ଗେ ଜିନିଷ କିନି ହେ ସଙ୍ଗେ ଅଛେ। ତ ଯାଏସିଁ ଶୁଖାସିଁ, ପୁରା କୁଟକୁଟି ହେଇଯାଇଛେ। ଚାଲନ୍ ଆପଣମାନଙ୍କୁ ଭିଡ଼ିଓରେ ଦେଖାମି। ଭିଡ଼ିଓ ଯଦି ଭଲ୍ ଲାଗିଛେ ଲାଇକ୍ କରିକି ଯିବେ, କମେଣ୍ଟ କରିକି ଜଣାବେ ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗ୍ସି। ଆହା ହା ହା, ଏତେ ସାରା ଫ୍ରୁଟ୍ସ! ଆଜିର ନାସ୍ତା ତ ପୁରା ଜମିଲା ଆଉ, ମାନେ ବ୍ରେକଫାଷ୍ଟ ଇଟା ଏଖା ମୋର୍ ହେବା ଆଜି ସାୟଦ୍, ହେନ୍ତା ଲାଗଲା ନା, କାରଣ କମଲା, ଜାମ୍, ସେଓ, ଆରୁ ତାର୍ ସାଙ୍ଗେ ସାଙ୍ଗେ ଆମ୍ ଆର୍ ତରବୁଜ ଟିକେ ବାଗି ଆନିଛେଁ, ତ ସବକେ ଛୋଟ୍ ଛୋଟ୍ କରି କାଟିଦେମା, ମିର୍ଚା ପାଉଡର ଆରୁ କଲା ନୁନ୍ ଟିକେ ଦେଇକରି ଖାଏମା, ବହୁତ ଟେଷ୍ଟି ଲାଗ୍ବା। ତ ଏକ୍ଚୁଆଲି ବାକି ସବୁ ଜିନିଷ୍ ତ ମୁଇଁ ଆନିଥିନି ବୋଲ ତ, ତରବୁଜ ଆନିଥିଲେ ଦେବ୍, ତ ଯେନ୍ଟା କି ଉପରଟା କିନି ପୁରା ଫେଫସାଲା ବାଗିଆ ହେଇଥିଲା, ମୁଇଁ ତ ଖାଇବାର୍ ନାଇଁ। ଏ ସେ ତଲର୍ଟା ତରବୁଜ ଆନିଛେଁ, ମାନେ ଯେନ୍ଟା କି ସେ ଚମଡ଼ା ସାଇଡ୍‌ର କହ, ଚୁପା ସାଇଡ୍‌ର ସେଟାକେ ଆନିଛେଁ, ଆରୁ ଉପରଟାକେ ବିଲକୁଲ ଖାଇ ନାଇଁ ହେବାର୍, ପୁରା ଫେଫସେ ଯାଇଛେ। ସେ ଫସ୍କା ନାଇଁ ଲାଗ୍ସି ପୁରା ହେନ୍ତା, ତ ବିଲକୁଲ ବି ଟୋଟାଲି ଭଲ୍ ନାଇଁ ଲାଗୁଛେ। କେନୁ ଆନୁଛନ୍, କାହାନୁ ଆନୁଛନ୍ ଯେ ଭଗବାନ ଜାନେ। ହେନ୍ତା ତରବୁଜ ଖାଇ ହେସି କାଁ କହ? ଯେନ୍ଟା ବଜର କରିଥିସି ହେଟା ଏକା ଖାଇ ହେସି। ଇ ଯେନ୍ ତରବୁଜକେ କିନି ତୁଲି କରି ଆଗରୁ ରଖି ଦଉଛନ୍ କିନି, ହେଥିର୍ ଲାଗି ଏନ୍ତା ହେଇଯାଉଥିବା। ତ ଜଣେ ମତେ କମେଣ୍ଟ କରିଥିଲେ, ଦିଦି ତମର୍ ବାଟେ, ଜଣେ ନା ବହୁତଟି ଲୋକ୍ ଆକ୍ଚୁଆଲି କମେଣ୍ଟ କରିଥିଲେ, ଦିଦି ତମର୍ ବାଟେ ବର୍ଷା ନାଇଁ ହେବାର୍ କେଁ, ଆମର୍ ବାଟେ ତ ବର୍ଷା ହଉଛେ ବୋଲିକରି। ତ ଆମର୍ ବାଟେ ବି 2 ଦିନ ପୁରା ବାଦଲ ଗୁଡୁପ୍ କରିଥିଲା, ମାନେ ଟିକେ ବି ଖରା ନାଇଁ ଦେଖଉଥିଲା ବୋଲ ତ, ପୁରା ବାଦଲ ଗୁଡୁପ୍ କରିଥିଲା। ତ ହେଥିର୍ ଲାଗି ଆଜ୍ ଟିକେ ଟିକେ ଖରା ଦେଖଉଛେ, ଆଜ୍ ହି ଖରା ଟିକେ ଦେଖଉଛେ, ଆର୍ ପୁରା ନାଇଁ ହେଲେ ବାକି ଦିନେ ପୁରା ବାଦଲ ଥିଲା। ତ ଇଟା ବଡ଼ମା ସାଙ୍ଗେ ମୁଇଁ କଥା ହଉଛେଁ ବୋଲ ତ, ଆମର୍ ସାମ୍ନାରେ ବଡ଼ମା ବସିଥିଲେ, ତ ତାକର୍ ଯେନ୍ କୁଣା ବରି ଡେଟ୍‌ଟା ପାସ୍କେ ଆସ୍ଲା ନା କେନି, ତ ହେଥିର୍ ଲାଗି ଏକା ସେମାନେ ଆମେ କଥା ହଉଥିନୁ, କାଁ କାଣା କହିଛ ଗୋ, କେନ୍ତା କେନ୍ତା କରବ, କେନ୍ କେନ କାର୍ଡ ଦେଲ ନା, କେନ୍ କେନ ଲୋକ୍ ଆସ୍ବେ। ତ ଆମେ କଥା ହଉଥିନୁ, ସେମାନେ ମୋର୍ ସାମ୍ନା ଖଟ୍‌ରେ ବସିଥିଲେ, ଆମେ ଇ ଖଟ୍‌ରେ ବସିଥିନି। ତ ଇନ ସବୁକେ କାଟିଦେନି, ତାପରେ ସବୁକେ ଖାଏମା ମସ୍ତ ଟେଷ୍ଟି ନୁନ୍ ମିର୍ଚା ଦେଇକରି। ମତେ ମିର୍ଚା ଟିକେ ନାଇଁ ଦେଲେ, କଞ୍ଚା ମିର୍ଚା ହଉ କି ଶୁଖା ମିର୍ଚା ହଉ, ଟିକେ ମତେ ଭଲ୍ ନାଇଁ ଲାଗେ ବୋଲ ତ, ହେଥିର୍ ଲାଗି ମୁଇଁ ଟିକେ ଟିକେ ଦେସି। ତ ବସ୍ ସେଟା ଥିଲା କଥା। ସବୁକେ କେତେ ମସ୍ତ ପୁରା କାଟି ଦେଇଛେ ପିସ୍ ପିସ୍ କରି, ଆମର ଡିଜାଇନ୍ ବି କାଟିଛେ ଦେଖୁଛ, ମୁଇଁ ସବୁ ଜାନ୍ସି। ତ ତାପରେ ଇନ ଖଟ୍‌କେ ହୁଟୁ ଟୁଟୁ କରି ବୁହି ନେଲି, କାରଣ ଖଟ୍‌କେ ମୁଇଁ ଟିକେ ବି ନାଇଁ ଉଚେଇ ପାରେ, ଜିନିଷ ପୁରା ବହୁତ ବେଲେ ବହୁତ ଓଜନ। ତ ଇନ ମୁଇଁ ପାପଡ଼ ବରି ଟିକେ ଶୁଖାମି, ଆରୁ ଆଜି ତଲେ ଶୁଖେଇ ଦେସି, ଗୁଟେ ଗୁଟେ କରି ଶୁଖେଇ ଦେସି, ପୁରା କୁଟକୁଟି ହେଇଯାଇଛି ଜିନିଷ। ତ ଜଣେ ମତେ କହୁଥିଲେ, ଦିଦି ବହୁତ ଫୁଡ୍ କଲର୍ ନାଇଁ ଦବ, ଦେହ ଲାଗି ଭଲ୍ ନାଇଁ ସେ ବୋଲୁଥିଲେ। ତ ମୁଇଁ କିନି ଇନ ମିର୍ଚା ଗୁଣ୍ଡ ବି ଦେଇଛେଁ, ଫୁଡ୍ କଲର୍‌ର ଟିକେ କଲର୍ ଆସିଛେ, ମାତର୍ ସେ ଯେନ୍ ମିର୍ଚାକେ, ଲାଲ୍ ମିର୍ଚାକେ ପୁରା ବାଟି ଦେଇଛେଁ କିନି, ତ ସେଟାର୍ ବି କଲର୍ ଆସିଯାଇଛେ। ଏଟା ଭାଜଲା ପରେ ଫକେଇ ଯାଏସି, ଯେନ୍ଟା ଆମେ ଲାଲ୍ ମିର୍ଚା ଦେଇଥିସୁଁ କିନି, ସେଟା ଭାଜଲା ପରେ ଫକେଇ ଯାଏସି। ତ ଇଟା ହେଥିର୍ ଲାଗି କିଛି କାମର ନାଇଁସେ। ତାପରେ ସିଆଡ଼େ ଆମ ନାନୀ ଯାଉଥିଲା, ତ ତାର୍ ସାଙ୍ଗେ ଟିକେ କଥା ହେଲି, SHG ଗ୍ରୁପ୍‌ର କାଣା ଏନ୍ତା କର୍ମାରେ ବୋଲିକରି। ତ ଜଣେ କହୁଥିଲେ, ଦିଦି ତମେ ଭୋଟ୍‌ରଟା କିଛି ଭିଡ଼ିଓରେ ନାଇଁ କହବ, ନାହେଲେ କିଏ ଯଦି ଏନ୍ତା ମାନେ ଷ୍ଟ୍ରାଇକ୍ ଫ୍ରାଇକ୍ ଦେଇଦେବେ, ଏନ୍ତା ଅପୋଜିଟ୍ ପାର୍ଟି ମାନେ ନାଇଁ ଥିସନ୍ କେଁ, ତ ସେମାନେ ବି ହେନ୍ତା କହୁଥିଲେ ବୋଲ ତ, ସତ୍ କଥା ଏଖା। ତ ଯେନ୍ ଜାଣା ହେଲା ହେଲା, ଆର୍ ମୁଇଁ ଯାହା ମୋର୍ ମନ୍‌କେ ଆସ୍ଲା ମୁଇଁ ହେଟା କହେଲି। ତାପରେ ଇନ ଆମ୍ ଏତେ ସାରା ଆନିଥିଲା ଆୟୁ, ତ ସେ ଆମ୍‌କେ କାଲି ମୁଇଁ ଚାଛି ନାଇଁ ଥିଲି, କାଲି ଯାଇଛନ୍ ଧୁକା ଗଡି ରାତି କଲା ବହୁତ୍‌ଟେ, ତ ହେଥିର୍ ଲାଗି କିନି ମୁଇଁ ସେ, ଆୟୁ ବେଟି ଆନିଥିଲା, ତ ଆମେ ଯାଇଥିନୁ ସିନାପାଲି, ପୁରା ଭୁରି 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 କାଲି ଦିନ ଭର୍ ହଉଥିଲା। ମତେ କିନି ଥଣ୍ଡା ବି ହେଇଯାଇଛେ, ମୋର୍ ତଣ୍ଟି ବି ବସି ଯାଇଛେ। ତ ଇନ ଆୟୁକେ ମୁଇଁ କାଣା ଗୁଟେ କହୁଥିଲି, ମତେ ସୋର୍ ନାଇଁ ଆସ୍ବାର୍। ହଁ, ମାଷ୍ଟର୍ ମାନେ କିନି ଦେଖ, ମାନେ ଦୁଇଟା ଛୁଆ ଯଦି ଝଗଡ଼ା କରୁଛନ୍, ସେଟା ଆମର୍ ଘରର୍ ହଉ କି ବାହାରର୍ ହଉ, ତ ଯାହାର୍ ଛୁଆ ବି ହଉ ଝଗଡ଼ା କରୁଛନ୍, ତ ଆୟୁ କିନି କାନ୍ଦୁଥିଲା, ମତେ ଆଜ୍ଞା ମାନେ ପିଟସନ୍ ଗୋ ମା, ଆରୁ ମୋର୍ ଦୋଷ୍ ନାଇଁ ଥିଲେ ବି ମତେ ଜଣେ ଝିଲି ୟୁଟ୍ୟୁବର୍, ଝିଲି ୟୁଟ୍ୟୁବର୍ ବୋଲିକରି କହୁଥିଲା, ତ ମୁଇଁ ତାହାକେ ଏନ୍ତା ମାନେ ରାଗ୍ ହେନି ଆରୁ ତାକେ ଗୁଏଲ୍ ଦେନି ଯେ। ତାପରେ ସେ ଆଜ୍ଞା ଆସିକରି ପହେଲା ତ ମତେ ଆଲୁ ଆଲୁ ବେଲାକେ ମୁଇଁ ତାହାକେ ପାଏସ୍ ପାଏସ୍ ବଏନି, ତାର୍ ନାଁ ପିୟୁଷ୍ କିନି, ତ ସେଟାକେ ପାଏସ୍ ପାଏସ୍ ବେନି ଯେ ମୋର୍ ନାଁ ଆୟୁଷ୍ ଯେ ମତେ ଗୁଟେ ଆଲୁ ଆଲୁ ବୋଲିଥିଲା ଯେ ହେଥିର୍ ଲାଗି ମୁଇଁ ହେନ୍ତା ବେନି ଯେ କିନି ପଛେ ଝିଲି ୟୁଟ୍ୟୁବର୍, ଝିଲି ୟୁଟ୍ୟୁବର୍ ବୋଲିକରି କହେଲାକେ ମୁଇଁ ତାକେ ବି ମୁଇଁ ଗୁଏଲ୍ ଦେନି, ରାଗ୍ ହେନି ଆଜି କିନି, ଆଜ୍ଞା ମାନେ ମତେ ଖାଲି ଗୁଟେ ଲୋକେ ପିଟଲେ ବୋଲିକରି ହେଟା କହୁଥିଲାକେ। ତାପରେ ଏଟା ମୁଇଁ ଟିକେ ରାଗ୍ ଲାଗ୍ଲା। କାଲ୍‌କେ ଯିମି ତ ସ୍କୁଲ୍‌କେ, ମାଷ୍ଟର୍ ମାନକେ କହେମି, ଛୁଆମାନେ ଯଦି ବଦମାସି କରୁଛନ୍, ଦୁଇଟା ଛୁଆକେ ସମାନ ଭାବରେ ପିଟବାର୍ କଥା, କେନ୍ତା ଏନ୍ତା କରି ଗୁଟେକେ ପିଟୁଛନ୍ ଆଉ ଗୁଟେକେ ନାଇଁ ପିଟୁଛନ୍ ବୋଲିକରି ମୁଇଁ ଟିକେ ରାଗ୍ ହଉଥିନି। ମତେ ଆକ୍ଚୁଆଲି ବହୁତ ରାଗ୍ ଲାଗ୍ଲା। ଯଦି ସାଙ୍ଗେ ସାଙ୍ଗେ ଯଦି ଆୟୁ ଧରି ଆନି ଆସିତା ନି, ମୁଇଁ ଯାଇକରି ସିଧା ରଡ଼ି ଥିତି, ତାହାକେ ବି କହେନି, ଯଦି ତୋର୍ ଭୁଲ୍ ନାଇଁ ନା ବେଲେ ତୁଇ ମତେ ଧରି ଆନି ଆସ୍‌ବୁ ତ। ମୁଇଁ ମାଷ୍ଟର୍‌କେ ଇଟା ନାଇଁ କହେ ଯେ ମୋର୍ ଛୁଆକେ ପିଟୁଛ ବୋଲିକରି, ଲେକିନ୍ ମୁଇଁ ଇଟା କହେମି ଯେ ଦୁଇଟାକେ ସମାନ ଭାବରେ ପିଟ। ମାନେ ଯଦି ଗୁଟେ ଛୁଆଟା ଭଲ୍ କରୁଛେ କି ଖରାପ୍ କରୁଛେ, ଯଦି ଦୁଇଟା ଛୁଆ ଯଦି ଲଢୁଛନ୍, ଝଗଡୁଛନ୍, ମାରପିଟ୍ ହଉଛନ୍, କଲକଲ ହଉଛନ୍, କିଛି ବି କରୁଛନ୍, ଯଦି ଦୁଇଟା ସଙ୍ଗ୍ ହେଇଛନ୍ କି ଦୁଇଟା ଝଗଡ଼ା କରୁଛନ୍, କିଛି ବି କରୁଛନ୍ କି ସଙ୍ଗ୍ ହେଇକରି ଭୁଲ୍ ଭାଲ୍ କିଛି ବି କରୁଛନ୍ ବେଲେ ବି ଦୁଇ ଲୋକେ ହିଁ ପନିଶ୍ କରବାର୍ କଥା। ଏକ୍ଲାକେ ଯଦି ଆମେ ଶାସ୍ତି ଦେମୁ ବେଲେ କିନି ସେ ଛୁଆ, ଗୁଟେ ଛୁଆ କିନି ସେ ମତେ ତ ଆଜ୍ଞା କିଛି ନାଇଁ କହବାର୍ କି ମୋର୍ ବଡ଼୍ ମାନେ କିଛି ନାଇଁ କହବାର୍ ବୋଲିକରି ସେ ଆଗକେ ଭୁଲ୍ ବି କରବା, ଆରୁ ଯେନ୍ ଛୁଆଟା ନିକେ ସେଟାର୍ ମନରେ ନଫରତ୍ ଆସ୍‌ବା ଯେ ମତେ ହିଁ ଖରାପ୍ କହେସନ୍, ସେଟାକେ ଖରାପ୍ ନାଇଁ କହନ୍ ବୋଲି। ତ ଦୁଇ ଜଣକେ ହିଁ ଇ କରବାର୍ କଥା ସମାନ ଭାବରେ, ମାନେ ଯାହା ବି କରବାର୍ କଥା ବୋଲ ତ। ତ ବସ୍ ସେଟା ଥିଲା କଥା। ଆରୁ ଆମେ ଭେଦଭାବ ନାଇଁ କରବାର୍ କଥା। କାଁ କାଁ ଯେ ସବୁଦିନ କିନି ଆୟୁ କାନ୍ଦି ଆସି ଯେ ମତେ ମା ଗୋ ଆଜ୍ଞା ମାନେ ଏନ୍ତା ବେଲେ ହେନ୍ତା ବେଲେ ବୋଲି। ତ ଇନ ଅଂଶିକା କିନି ଡ୍ରେସ୍ ନାଇଁ ପିନ୍ଧବାର୍, ତ ସେ ଦୁରିଆରୁ ହାତ୍ ଲମଉଛେ ମତେ। ଭିଡିଓ ସାମ୍ନାରେ ଆସି ତ ପାରେ ନାଇଁ, ଗାଧିଛେ ଅଙ୍ଗନବାଡ଼ି ସେଣ୍ଟରରୁ ଆସ୍ଲାରୁ। ତ ମୁଇଁ ତାହାକେ ଯା ପିନ୍ଧି ଯାଏସୁ କି ତୁଇ କେନ୍ତା କରସୁ, କେନ୍ତା କରସୁ, କେନ୍ତା କରସୁ ବୋଲି ତାକେ ରଡୁଥିନି। ତାପରେ ଇନ ଫେର୍ ଥରେ ଆସ୍ଲା ଆୟୁ, ଆରୁ ଇନ ଆମେ ସବୁ ଛୁଲି ସାରିଛୁଁ, ସବୁ ଆମ୍କେ ମୁଇଁ ଚାଛି ଦେଇଛେଁ ଭଲସେ କରି, ଆର୍ ଇଟାକେ କାଟିଦେମି। ତ ଇ କଇଁସି ଆମ୍କେ କାଣା କରବେ ଦିଦି ବୋଲିକ ତ ଭାବୁଥିବେ ଏଖା। ତ ଇ ବେଙ୍ଗଟି ତ କୁଣା ବୁରା ହେବା। ତ ଇ ସବୁ ଯେନ୍ କଇଁସି ଆମ୍କେ କିନି ଛୋଟ୍ ଛୋଟ୍ କରି କାଟ୍ମି ଆରୁ ଭଲସେ କରି ସୁଖାମି। ଏଇଟାକେ ଗୁଡ଼୍ ଚିନି ଦେଇକରି କିନି ମସଲା ମୁସଲି ଦେଇକରି ପାଗ୍ମି ତ ବହୁତ ଟେଷ୍ଟି ବନ୍ସି ଆରୁ ଖରାପ୍ ବି ନାଇଁ ହୁଏ। ତ ଯଦି ଆମେ ପାଗି ଦେଇଥିମୁ ବୋଇଲେ କିନି ଆଚାର୍ ଟିକେ ଥିବା ବେଲେ ଘର ଭଲ୍ ଅସାର୍ କେନ୍ତା ଥିସି ଜାନିଛ, ଜର୍ ମୁଡ଼୍ ହେଲା ବେଲେ ଟିକେ ଭଲ୍ ଲାଗ୍ସି ଖାଇଲେ, ରାଗ୍ ରାଗ୍, ମିଠା ମିଠା, ଖଟା ଖଟା ଟାଇପ୍ କିନି। ତ ଇଟାକେ ତାପରେ ମୁଇଁ ସବୁକେ କାଟିଦେନି, ଭଲସେ କରି ପୁରା କାଟିଦେମି। ଆର୍ ଆମର୍ ବେଙ୍ଗଟି ମାନେ ବି ହେଲ୍ପ କରୁଛନ୍ ମୋର୍, ମାନେ ଗୁଟେ ବେଙ୍ଗଟି। ତ ଜଣେ ମତେ କହୁଥିଲେ, ଦିଦି ତମେ ଭଲ୍ କି ଭଲ୍ झूले झूले चले गया मोर, झूले झूले झूले। ଝୁଲି ଝୁଲି ଆସୁଛେ ରେ କଲା ମୋହନ, ମୁର୍କି ମୁର୍କି ହସି କରି ନେଉଛେ ମନ। କେଡ଼େ ରଙ୍ଗର ଭାବନା କିଛି ନା, ଘନେ ବସିଛି ହେ କଲି କଲା ମୋହନ, ଘନେ ବସିଛି ରେ କଲି ଚକଚନା, ଘନେ ବସିଛି ରେ କଲି କଲା ମୋହନ, ଘନେ ନନ୍ଦୀ ଖୁସି କଲି ଚକଚନା, ଭାବ କାଇଁ। ତମର୍ ଗୀତ୍ ବି ତ ଆଇ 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 କରୁଛ। ସେ ଅନୁସାରେ ବୁଝବା କାଣା, ନାଚବା କାଣା? ନେ ଅଂଶିକା। ନାଚି ଦେଖ, ନାଚି ଦେଖ। ଝୁଲି ଝୁଲି ଆସୁଛେ ରେ କଲା ମୋହନ, ମୁଲକି ମୁଲକି ହସି କଲି ନଉଛେ ମନ। କେଡ଼େ ଢଙ୍ଗେ ଭାବ ରଙ୍ଗେ। ଇନ ଆମର୍ ଅଂଶିକାଟା ଟିକେ ନାଚି କରି ଦେଖଉଥିଲା, ଯେନ୍ ଗୀତଟା ମତେ ବି ନାଇଁ ଆସେ, ନାଇଁ ହେଲେ ମୁଇଁ ପୁରା ଗାଇ ଦେଇଥିତି ବେଲେ ସେ ଭଲସେ କରି ନାଚିଥିତା। ତ ସେଟା ରଚେ ରଚେ ସୁର୍ ଅଛେ, ଆର୍ ମତେ ତ ଟୋଟାଲି ସୁର୍ ନାଇଁ ଏ, ସତ୍ କହେଲେ ହେବା। ତ ଟିକେ ଟିକେ ସେ ନାଚସି, ଟିକେ ଟିକେ ହସ୍ସି, ଟିକେ ଟିକେ ତାର ତ ହେନ୍ତା ସବୁବେଳେ ଚାଲିଥିସି। ତ ଜଣେ କହୁଥିଲେ ଯେ ଦିଦି ତମେ ଭଲ୍ଟେ ହେଇଥିବ ସାୟଦ୍, ସେଥିର୍ ଲାଗି ସବୁବେଲେ ତମର୍ ପାଖେ ଛୁଆମାନେ ଥିସନ୍, ସବୁବେଲେ ଦେଖସୁଁ ଆମେ ବୋଲିକରି। ତ ସବୁବେଲେ ଥିସନ୍, ମୁଇଁ କାହାକେ ରାଗ୍ ନାଇଁ ହୁଏ। ଆର୍ ଯେନ୍ କଥାଟା ଖରାପ୍ ଥିବା, ସେ କଥାରେ ମୁଇଁ ସାଙ୍ଗେ ସାଙ୍ଗେ ଷ୍ଟପ୍ କରସି, ଯେ ମୋର୍ ସାମ୍ନାରେ ଇ କଥାଟା ଯଦି ଆର୍ ଦିନେ ବାହାରିଲେ ଜାନି କରି ବଲସି। ତ ମୁଇଁ କାହାକେ ମୋର୍ ମନରେ କାହାର୍ ଲାଗି କିଛି ବି ନାଇଁ ରଖେଁ, କାହାକେ ଧୁର୍ ଧୁର୍ ମାର୍ ମାର୍ କି ପଲ ଭାଗ ନିକଲ ଆମର୍ ଘରୁ, ଏନ୍ତା ସେନ୍ତା ଏନ୍ତା ୱାର୍ଡ ମାନେ ମୋର୍ ନାଇଁ ବାହାରେ। କାରଣ ମତେ ଲାଗ୍ସି ଯେ କି ନା ଆମେ ଯେନ୍ ୱାର୍ଡଟା ୟୁଜ୍ କରମୁ ନାଇଁ କେଁ, କାଲ୍କେ ଆମର୍ ଛୁଆ ବି ସେ ୱାର୍ଡଟା ୟୁଜ୍ କରବା, ଆର୍ ସେ ବି କହେବା ଯେ ନାଇଁ କେଁ, ଏ ଭାଗରେ ଆମ ଘରକେ ଆସିଛନ୍ ନା, ଦେଖନୁ ନର୍ଦି ଆସୁଛନ୍ ନା, ଏନ୍ତି ଏନ୍ତି ମାନେ କଥା କହେବା, ଯେନ୍ଟା କି ମତେ ଭଲ୍ ନାଇଁ ଲାଗେ। ତ ମୁଇଁ ବି ସେ ୱାର୍ଡ ମାନେ ୟୁଜ୍ କେବେ ନାଇଁ କରେ। ତ ଇନ ଏବେକା ନେସି ସୁଖେଇଦେମି। ଇନ ଆମ୍କେ ସବୁ ତ କାଟି ଦେଇ ସାରିନି ନା, ଖରା ଟିକେ ଭଲ୍ ଦଉଛେ, ଖରାରେ ସୁଖବା। ଆରୁ ଅଂଶିକା ନେଇ ଟାଁକ୍ କେ ଚାଁଛୁଛେ, ଆମ୍କେ ଚାଁଛୁ ବୋଇଲେ ଟାଁକ୍ କେ ଚାଁଛୁଛେ। ତ ଆଜ୍ ଖରା ବହୁତ ଭଲ୍ ଦଉଛେ, 2 ଦିନ ବାଦଲ ଦେଖାଲା ଭୂତି, ଆଜ୍ ଖରା ଦଉଛେ, ତ କପଡ଼ା ଲତା ସବୁ ଶୁଖିଯିବା ନା ଏନ୍ତା ଲାଗୁଛେ। ତ ଇନ ସୁଖେଇଦେଲି। ତ ଖସରି ଖସରି କରି ତଲକେ ପଲେଇ ଆସୁଥିଲା ଯେ ଜାନିଛ, ମୁଇଁ ଇଟ୍ ଗୁଟେ ଆନଲି ଆର୍ ଦେନି, ଇ ଆଡବେଷ୍ଟରରେ ସୁଖାବ ହେଲେ କାଣା କେ। ତ ଆଜି ଆର୍ ଗୁଟେ ଆପଣମାନଙ୍କ ସହ ଭଲ୍ଟେ ଜିନିଷ୍ ଗୁଟେ ସେୟାର କରମି, ଯେନ୍ଥିର୍ ଲାଗି କି ମୁଇଁ ଆସିଗନି ନା ଚୁଇଲ୍ ଶାଲ୍କେ। ଆରୁ ଜୁଏ ଧରେଇ ସାରନି ନା, କଢ଼େଇରେ ବନାମି। ତ କଢ଼େଇରେ ପହେଲା କଢ଼େଇକେ ଗରମ ହେବାର୍ ଲାଗି ଛାଡ଼ିଦେନି। ଆରୁ ଇନ ବିରି ବଟା ଯେନ୍ ଆମର୍ ଚାଉଲ୍ ବଟା ଟିକେ ଥିଲା, ସେନ ଘିନି ଇନୋ ଟିକେ ଦେମି। ବହୁତ ମୁସ୍କିଲ ମୁସକ୍କତ ପରେ ଇଟା ଫାଇନାଲି ଚିରି ହେଲା। ଇନୋ ଟିକେ ଦେମି, ତାପରେ ଚିନି, ତାପରେ ଗୁଡ଼। ଆପଣମାନେ କାଜୁ କିସମିସ୍ ଯାହା ବି ଅଛେ ଦେଇ ପାରବେ, ଲେକିନ୍ ମୁଇଁ ହେନ୍ତା କିଛି ବି ନାଇଁ ଦେଲି। ତ ଇଟାକେ ମୁଇଁ ଗୁଟେ ସେ ଟଠା ପିଠା ଟାଇପ୍‌ର ବନାମି, ଯେନ୍ଟାକେ ଉପରେ ପତର୍ ଦେଇକରି ଯଦି ପୁଡ଼ାବ ନେଇକା, ସେଟା ହଉଛେ ପୁଡ଼ା ପିଠା, ଯେନ୍ଟା କି ବହୁତ ଟେଷ୍ଟି ଲାଗ୍ସି। ଲେକିନ୍ ଆଜ୍ ପତର୍ ନାଇଁ ଥିଲା, ତ ସେଥିର୍ ଲାଗି ମୁଇଁ ଇଟା କାଣା କରମି, ଟିକେ ସେ ଟଠା ପିଠା ବାଗି ବନେଇ ପକାମି, ଉଲ୍ଟେ ପକାମି ବଲ ତ। ତ ଇନ ଆୟୁକେ ଡାକ୍‌ନି, ସେ ଆନ୍‌ଲା ଚିନି ଆରୁ ମୁଇଁ ଆନିଥିନି ଟିକେ ବାଇ ଗୁଡ଼୍, ଇଲାଇଚି ଟିକେ ଚୁପି କରି ଦେଇଦିଛେଁ, ଆରୁ ଇଟା ଅଂଶିକାକେ ନେଇକରି ରଖିଦେ ବୋଲିକରି କହେନି। ତେଲ୍ ରଚି ବାଗି ଆନିଛେଁ, କଢ଼େଇରେ ଦେମି ହେଥିର୍ ଲାଗି। ଇଟା କିନି ସେ ଚକେଲ୍ ପିଠା ଯେନ୍ତା ନାଇଁ ଉଲ୍ଟାସନ୍ କେ, ପୁରା ହେନ୍ତା ଏଖା ବନସି। ତ ଭଲସେ କରି ଇଟାକେ ଟିକେ ଫେଣ୍ଟି ଦେମି, କାରଣ ଇନୋ ଦେଇଛେଁ, ଇନୋ ଟିକେ ଦେଲେ କିନି ଟିକେ ସଫ୍ଟ ବନବା ବୋଲିଛେଁ। ତ ବିରି ବାଟଲାଟା ଖୋବ୍ ଦିନ୍ ଯଦି ରହେବ ଫ୍ରିଜରେ, ଫେର୍ ଖରା ଦିନ୍ ଜାନିଛ, ଲାଇଟ୍ ଭଲ୍ କରି ରହେବାର୍ ନାଇଁ, ତ ଖରାପ୍ ହେଇଯିବା ବୋଲି ଏକ୍ଚୁଆଲି ମୁଇଁ ବନେଇ ଦଉଛେଁ। ସକାଲେ ଚକେଲ୍ ପିଠା ବନାବାର୍ ଥିଲା, ଲେକିନ୍ ଆୟୁ କହେଲା ମୁଇଁ ନାଇଁ ଖାଏ, ଅଂଶୀ କହେଲା ମୁଇଁ ନାଇଁ ଖାଏ। ତ ମୁଇଁ ଫେର୍ ଭାବ୍ନି ମୁଇଁ ହେଲେ କାଏଁ ଯେ ଖାଏମି ଆର୍ ମୁଇଁ ହେଲେ କାଏଁ ଯେ ବନାମି? ମୁଇଁ ତ ହେନ୍ତା ବି ଫଲ୍ ଫ୍ରୁଟ୍ ଖାଇ ଦେଇଛେଁ, ମୋର୍ ପେଟ୍ ଭର୍ତ୍ତି ହେଇଯାଇଛେ। ତ ଇ ଦୁଇଟା କାଏଁ ଯେ ନାଇଁ ଖାଉଁ ବଏଲେ ହେଟା ବି ମୁଇଁ କହିଦଉଛେଁ। ତ ଦୁଇଟା ଆଜି ସ୍କୁଲରେ ପଢ଼ି କରି, ମାନେ ଖାଇ କରି ଆଇଛନ୍, ହେଥିର୍ ଲାଗି ଏଖା। ତ ଇନ ତାପରେ ଢାକି ଦେନି, ଢାକି ଦେଇକରି ଟିକେ ବାକି ଜଗନି, ଜଗଲା ପରେ କିନି ହେଇଯାଇଥିଲା ନା ରେଡି। ତ ଇନ ତାପରେ ରାନ୍ଧମା। ଅଣ୍ଡା ଆନିକରି ଆସିଛେ ଆୟୁ, ତିନିଟା ଅଣ୍ଡା, ମାନେ ଏନ୍ତା ମାନେ ସେୟାର କରସନ୍, ସବୁ ଛୁଆମାନେ ନେଇକେଁ ସେୟାର କରସନ୍। ତ ଆଜ୍ ଇଟାକେ ଦେଲେ, କାଲ୍‌କେ ହେଟାକେ ଦେଲେ, ତ ଆଜ୍ ତିନିଟା ଅଣ୍ଡା ଆନିକରି ଆସିଛେ ଦୁଇଟା ଛୁଆଟା ଫେର୍। ତ ଇନ ତବାରେ ଏନ୍ତା ମାନେ ମୁଇଁ ଭାଜି ଦେମି, ଅଣ୍ଡାକେ ସିଝାଲାଟା ନାଇଁ ଖାଏ, ତ ସେ ସିଝାଲାଟା ଧରିକରି ଆସିଥିଲା। ତ ଇନ ତାପରେ ତବାରେ ତେଲ୍ ରଚେଇ ଦେନି ଆରୁ ପ୍ରେସର୍ କୁକର୍‌ରେ ଦାଏଲ୍ ମୁଇଁ ବନେଇ ସାରିଛେଁ, ଯେନ୍ଟା କି ହଉଛେ ଭଦେ ଦାଏଲ୍। ମତେ ତ ବହୁତ ଭଲ୍ ଲାଗଲା ଭଦେ ଦାଏଲ୍ ଏକ୍ଚୁଆଲି। ତ ଇନ ତାପରେ ଟିକେ ଘୁଟି ଦେନି, ଘୁଟନା କିନି ହଜି ଯାଇଥିଲା, ଫେର୍ ଥରେ ପାଇନି ମୁଇଁ, ତ ପଇସା ବଚିଗଲା ଯାହା ବି ହଉ ଏନି। ଏକ୍ଚୁଆଲି କିନି ଆମେ ଯଦି ସେ ଗଛରଟା ଯେନ୍ କାଠଟା ଯଦି ଘିନମୁ ନି କେଁ, ସେଟା ବହୁତ ରେଟ୍ ନେସି, ହେଥିର୍ ଲାଗି ମୁଇଁ ନାଇଁ ଘିନିଥିଲି। ଆର୍ ଇଟା ତ 10 ଟଙ୍କାରେ ମତେ ମିଲି ଯାଇଥିଲା ଘୁଟନା। ତ ଇନ ମିର୍ଚା ଆରୁ ଇଟା ମାନେ ସବୁ କାଟି ଦଉଛେଁ ବୋଲ ତ, ମିର୍ଚା ଟିକେ କାଟି ଦେଇଥିମି ଆରୁ ଲେସୁନ୍ ଦେଇକରି ତ ପରଝିମି। ତ ଅଂଶିକା କହୁଛେ, ମା ଗୋ, ମୁଇଁ ଭିଡ଼ିଓରେ ଆସୁଛେଁ, ମା ଗୋ, ମୁଇଁ ଭିଡ଼ିଓରେ ଆସୁଛେଁ। ତ ସେଟାକେ ମୁଇଁ ପଢ଼ ବୋଲିକରି କହିଥିଲି, ଲେକିନ୍ ସେ ପଢ଼ବା କାଣା କେ ଜାନିଛ, ସେ ଅଲଗ୍ ସେ ଗୁଟେ ଜ୍ଞାନ ବାହାର କରସି। ତ ଆଜିର ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗୁଛେ କହେବେ ଜରୁର କମେଣ୍ଟ କରିକିନା। ମୁଇଁ ଯାହା ବି ଟିକେ ଯାହା ବି ହେସି କିନି ମୁଇଁ ଭିଡ଼ିଓ ବନାସି, ମୁଇଁ କାହାକେ ହେନ୍ତା ଜବରଦସ୍ତି ନାଇଁ କରେ ଯେ ମୋର୍ ଭିଡ଼ିଓକେ ଦେଖ, ତମେ ଦେଖିଲେ ଯେ ମୁଇଁ ଚଲେ, ହେନ୍ତା ଜବରଦସ୍ତି ମୁଇଁ କେବେ ବି ନାଇଁ କରେ। ମତେ ଭଲ୍ ନାଇଁ ଲାଗେ ବୋଲ ତ ହେଥିର୍ ଲାଗି। ତ ଇନ ଅଣ୍ଡାକେ ଖାପି ଖାପି ଦେଇକରି ଭାଜି ଦଉଛେଁ, ମସଲା, ହଲ୍ଦି ପାଉଡର, ନୁନ୍ ଦେଇକରି ଭାଜି ଦେମି। ମତେ ତ ସିଝାଲା ଅଣ୍ଡା ବି ଭଲ୍ ଲାଗ୍ସି। ମତେ ଅଣ୍ଡାର ଯେନ୍ତା ବି ହେଇଥାଉ ମତେ ଭଲ୍ ଲାଗ୍ସି। ପକୋଡ଼ା ହେଇଥାଉ, ଅଣ୍ଡା ଅମଲେଟ୍ ହେଇଥାଉ, ଅଣ୍ଡାର ଭୁର୍ଜି ହେଇଥାଉ, ଅଣ୍ଡା ସିଝା ହେଇଥାଉ। ତାପରେ ଇନ ଅଂଶିକା କହେଲା, ମା ଗୋ, ମତେ ଟିକେ ଖୁଏଇଦେ ବୋଲିକରି, ତ ମୁଇଁ ତାହାକେ ଫେର୍ ଟିକେ ଖୁଏଇଦେଲି। ଆର୍ ଅଂଶିକା କହୁଥିଲା, ମୋର୍ ହାତେ ଖାଇମି ବୋଲିକରି, ତ ଗନ୍ସି ରେ ମା, ନାଇଁ ଖା ବୋଲିକରି କହୁଥିଲି, ନାଇଁ ହାତେ ନାଇଁ କରତି ବୋଲି କହେନି। ତାପରେ ଆୟୁକେ ଆର୍ ଅଂଶିକାକେ ସବୁବେଲେ ବରଗୁଥିସି ମୁଇଁ, କବାର୍ ଇଟା ନେ ରଖିଦେ, ହେଟା ନେ ରଖିଦେ ବୋଲିକରି। ଇନ କିନି ସେ ନେଇକରି ରଖିଦେଲା। ତାପରେ ମୁଇଁ ନୁନ୍ ଟିକେ, ହଲ୍ଦି ପାଉଡର ଟିକେ, ହାତ୍‌କେ ବି ଧୁଇ ପକାଲି ବୋଲେ ତ ହେ ପାଖେ ଟବ୍‌ରେ ପାଏନ୍ ଅଛି, ତ ହେତ୍କି ସାରା ଜିନିଷ୍ ମୁଇଁ ନାଇଁ ଦେଖାଲି ନା। ତ ଟବ୍ ହେ ପାଖେ ଯେନ୍ ବାକେଟ୍‌ରେ ପାଏନ୍ ଅଛି, ତ ମୁଇଁ ହାତ୍‌କେ ବି ଧୁଇ ପକାଲି। ଫେର୍ ନାଇଁ କହେବେ ଯେ ଅଣ୍ଡା ତମେ ଛୁଇଁଥିଲ, ସେ ସାଙ୍ଗେ ସବୁ ଡବା ମନକେ ଲଟକା ଚିଟକା କରିଦେଲ ନା କେଁ ବୋଲିକରି, ହେନ୍ତା ବିଲକୁଲ୍ ନାଇଁ। ସେ ଦାଏଲ୍‌କେ ବି ପରଝି ଦେଇଛେଁ, ଦେଖି ପାରୁଥିବେ। ତ ହେନ ତାପରେ ମସଲା ଦେନି ଆର୍ ହେଟାକେ ଟିକେ ଭାଜି ଦେନି। ଟିକେ ଟାଇମ୍ ତକ୍ ଭାଜବାର୍ ପଡ଼ଲା ମତେ, ଜଲ୍ଦି ଟିକେ ନାଇଁ ହୁଏ। ଅଣ୍ଡା ଭଜା ଖାଇବାର୍ ଯେହେତୁ ମନ୍ ଅଛେ, ତ ଆୟୁକେ ଯାହା କାମ୍ ବରଗିଲେ ବି ସେ କରବା ଏଖା, କାରଣ ତାର୍ କାମ୍ ମୁଇଁ ବି ତ କରିଦଉଛେଁ। ତ ଏଇନ ତାପରେ ଜୁଏକେ ଲିମ୍ଭେଇ ଦେଲି, ଆର୍ ଡବାକେ ରଖ ନିଅ ବୋଲିକରି ଦୁଇଟାକେ ବରଗିନି। ତାପରେ ଅଣ୍ଡାକେ ଇଟା ଟିକେ ଭାଜି ଦେସି, ଆରୁ ଇଟାକେ ଭଲସେ କରି ଆରୁ ଢାକି କରି ଛାଡ଼ିଥିବି। ଅଣ୍ଡା ଟିକେ ଭାଜି ହେବା ବୋଲେ ତ ଅଙ୍ଗରାରେ ଟିକେ, ଆରୁ ଇଟା ଟିକେ ଉଲ୍ଟେଇ ଦେଲି, ଦେଖି ପାରୁଥିବେ। ଅଣ୍ଡା ଉଲ୍ଟାବାଟା ବହୁତ ଟାସ୍କ ଲାଗ୍ସି, ଯେ ପ୍ରେସର କୁକର୍‌କେ ଉଚେଇ ନାଇଁ ପାରୁଥିଲା। ପ୍ରେସର କୁକର୍ ଗୁଟେ ଉଚେଇ ନାଇଁ ପାରବାର୍ ପିଲା 10 ବର୍ଷଟା କାଣା କରବା ଯେ କେଜାନି। 10 ବର୍ଷରେ ମୁଇଁ ଗିଧେ ସୁଲେ ଚଉଲର୍ ଭାତ୍ ରାନ୍ଧି ପାରଥିନି ନା, ଇଟା ଗୁଟେ କିଛି କରି ନାଇଁ ପାରୁଛେ। ତ ଇନ ତାପରେ ଅଣ୍ଡା ଦେଖିଲି ଯେ ହେଇ ଯାଇଥିଲା ନା କି ନାଇଁ ହେବାର୍ ତାଲ୍ ବୋଲିକରି। ତ ଇଟା କିନି ଟିକେ ଟିକେ ଅଳ୍ପ ଅଳ୍ପ ଭାଜି ହେଇଛେ, ଟିକେ ଭଲସେ ମାନେ ଲାଲ୍ ଜର୍ ଜର୍ ଏନ୍ତା ଭାଜି ନାଇଁ ହେବାର୍, ଲେକିନ୍ ଭାଜି ହେଇଛେ। ତ ମତେ ବହୁତ ଭାଜି ହେଲାଟା ଭଲ୍ ନାଇଁ ଲାଗେ, ମତେ ଚୁପା ଚୁପା ଟାଇପ୍‌ର ଲାଗ୍ସି। ତ ଇଟାକେ ଅଲରେଡ଼ି ହେଇଯାଇଛେ, ଅଙ୍ଗରାରେ ଟିକେ ବାକି ବସିଦଉ। ତାପରେ ଆମେ ସେ ପିଠା ଯେନ୍ ନାଇଁ କେଁ ସେଟା ଆମର୍ ଦେଖମା। ଜୁଏ ତ ଲିମ୍ଭେଇ ଦେଇ ସାରିନି ନା ଦୁଆରେ, ଆର୍ କାଣା ହେବା ତାଲି ବୋଲଛ। ତ ଘରକେ ଆସ୍‌ନି। ତ ଇଟା ଅଳ୍ପ ଆଞ୍ଚରେ ବସେଇ ଦେଇଥିନି ଗ୍ୟାସ୍‌ରେ, ତ ତଲ୍ ସାଇଡ଼୍‌ରୁ ଟିକେ ଏନ୍ତା ପୁଡ଼ଲା ବାଗି ହେବା ବୋଲିକରି। ତ ଇଟା ଭଲସେ ହେଇଯାଇଛେ ସାୟଦ୍, ଆରୁ ସିଝିଗଲା ନା। ତ ଇଟାକେ ଉଲ୍ଟେଇ ଦେମା ଆମେ। ମା ଗୋ, ଦାଏଲ୍, ଅଣ୍ଡା, ମ୍ୟାଙ୍ଗୋ, ଟେଙ୍ଗୋ, ଇସ୍କୁଲେ ନାଇଁ ଖାଇ, ହେଥିଲାଗି। ପିଟବ କୁଟକୁଟା ତେଲ୍, ପେନ୍ ଫଟତା ଆନିଛେ ଗୋ ଧନମାଲି। ଲାଇଟ୍ କେତେବେଲେ ଗଲା? ସକାଲୁ 7 ବଜେ। ଟିକେ ଥଣ୍ଡା ହେଲା ପରେ କିନି ଇଟା ମୁଇଁ ଉଲ୍ଟାମି ବୋଲିଥିନି, ତ ଦେଖଲା ବେଲେ ମୋର୍ ଲକେଟ୍ ହିଁ ଉଲ୍ଟି ଯାଇଛେ, ମୋର୍ ଚେନ୍ ହିଁ ପୁରା ମୁଡ଼ି ହେଇଯାଇଛେ। ତ ମୁଇଁ ସେଟାକେ ଠିକ୍ କରି ବସିଥିନି। ଇଟା ତ ମାନେ ହିଟାଲା ପରେ ଯିକରି ନାଇଁ କେଁ ସେ ଲକେଟ୍‌ଟା, ମାନେ ପହେଲା ପହେଲା ଯେତେବେଲେ ମୁଇଁ ଇଟା ଲଗେଇଥିନି କିନି ହିଟୁ ନାଇଁ ଥିଲା କି ଲଗେଇ ବି ନାଇଁ ହଉଥିଲା, ଲେକିନ୍ ଏବେକା କିନି ଇ ଯେନ୍ ଲକେଟ୍ ଆର୍ ଚେନ୍ କିନି ପୁରା ମାନେ ହିଟି ଯାଉଛେ। ପାହାଲି ଗଲା ନା ସାୟଦ୍, ହେତିର୍ ପାତଲା ହେଇଗଲା ଚେନ୍ ବୋଲସି। ତାପରେ ଏବେକା ଚାଲନ୍ ଫେର୍ ଉଲ୍ଟାମା, ଆରୁ ସିଆଡ଼େ ଅଂଶିକା କିନି ବଦମାସି କରୁଥିଲା। ତ ଏବେକା ଉଲ୍ଟାମା ଚାଲନ୍, ମୁଇଁ ବି ଭିଡିଓ ବନାବାର୍ ଲାଗି ବୁଆଗୋ କେତେ ସଜବତର ହେବାର୍ ପଡ଼୍ସି, କାଣା କହେମା। ତ ଇନ ତଲ୍ ସାଇଡ୍ରୁ ଟିକେ ଅଧିକା ପୁଡ଼ି ଯାଇଥିଲା ସାୟଦ୍, ମତେ ହେନ୍ତା ଲାଗ୍ଲା। ଲେକିନ୍ ଟିକେ ପୁଡ଼ା ପୁଡ଼ା ହେଇଥିଲେ ଯେ ଟିକେ ଭଲ୍ ଲାଗ୍ସି। ତ ଚକେଲ୍ ମାନେ ଯେନ୍ ପିଠାଟାକେ ଉଲ୍ଟେ ପକାମି, ଆରୁ ଇନ ଦେଖିପାରୁଥିବେ ଟିକେ ପୁଡ଼ି ଯାଇଛେ, ଆର୍ ଟିକେ ଆଗରୁ ହେଲେ ଉଲ୍ଟେ ପକେଇଥିତି ରେ, ଛିସ୍ତା ବାଗି ଲାଗ୍ଲା ମତେ। ତ କୋଇ ନାଇଁ, ଆର୍ ଗୁଟେ ସାଇଡ୍ରୁ ଟିକେ ହେଇଯାଉ। ଆରୁ ମୁଇଁ ବି ଯାଏସିଁ ଖାଇ। ଆରୁ ଇନ ଭାତ୍ ଆରୁ ଦାଏଲ୍ ଆରୁ ଅଣ୍ଡା ଭଜା ଟିକେ। ତ ଦୁଇଟାକେ ଦେଇ ସାରନି ନା, ଅଂଶିକା ବି ଖାଇଦେଇ ସାରଲା ନା, ଆୟୁ ବି ଖାଇ ସାରଲା ନା, ଏବେକା ମୁଇଁ ଖାଲି ଖାଏମି। ତ ବସ୍, ସେଟା ଥିଲା କଥା। ଚାଲନ୍ ଫିର୍ ଜଲ୍ଦି ଜଲ୍ଦି ସେ ଖାଏମା, ଆରୁ ଇଟା ଫିର୍ ଥଣ୍ଡା ହେଲା ପରେ କାଟ୍ମା। ଆୟୁ କିନି ବସ୍ ମାନେ 2 ସେକେଣ୍ଡରେ ଆସିକରି ଖାଇ ପହଞ୍ଚୁଛି, ମା ଗୋ ହେଲା ନା, ମା ଗୋ ହେଲା ନା। ତ ସେ ପିଠା ବନାବ କେତେବେଲେ ଆର୍ ସେ ଖାଏବା କେତେବେଲେ ଯେ କିଜାନି। ତ ଲେକିନ୍ କିନି ସେଟା ବନାବାର୍ ଆଗରୁ କିନି ସେ କିନି ମାନେ ଏତେ ଥର ପଚରେଇଛି ଯେ ମା ହେଲା ନା, ମା କେତେବେଲକେ ହେବା, ମା କେତେବେଲକେ ହେବା ଗୋ, ହେବା କି ନାଇଁ ହୁଏ ତାହାଲ୍, କେତେବେଲେ, କେତେବେଲେ, ଏନ୍ତି ତାର୍ ଚାଲିଥିଲା। ତ ମୁଇଁ ଶୁଇଥିଲି ଟିକେ, ବାକି ମତେ ଉଠେ ଉଠା କରିକିନି ସେ ଆସ୍ଲା। ତାପରେ ଭିଡିଓ ଟିକେ କର୍, ହେନ୍ତା ହେଲେ ମୁଇଁ କାଟୁଛେଁ, ଦେଖମା ବୋଲିକରି କହେନି। ତ ଦେଖ, ଏନ୍ତା କିଛି ହେଇଛେ। ଆରୁ ଚାଲନ୍ ଫିର୍ କେକ୍ କାଟ୍ଲା ବେଲେ କାଟ୍ମା। ଇଟାକେ ଫିର୍ କେକ୍ ବୋଲସି, ସେ ପିଲା ମୋର୍ କିନି କେକ୍ ବୋଲସି, ବିରି ଚକେଲର୍ କେକ୍ ବୋଲସି। ମା ଗୋ କେକ୍, ମା ଗୋ କେକ୍ କରିଥିଲା। ତ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଜରୁର ଜଣାବେ। ବାକି ଇଟା ବହୁତ ସଫ୍ଟ ଥିଲା ଆରୁ ବହୁତ ଭଲ୍ ଲାଗଲା, ମତେ ତ ଭଲ୍ ଲାଗଲା। ତ ନଡ଼ିଆ ବି ଦେଇପାରବେ, କାଜୁ କିସମିସ୍ ବି ଦେଇପାରବେ, ମୁଇଁ ହେନ୍ତା କିଛି ବି ନାଇଁ ଦି। ମୁଇଁ ବି ଟିକେ ଖାଇ ପକାଲି ଆରୁ ଭଲ୍ ଲାଗୁଛେ ବୋଲିଥିନି, ସୁପର୍ ବୋଲିଥିନି ଯେ କିନି ଆୟୁ କାଁ ବୋଲୁଛେ, ମା ଗୋ ଭଏସ୍ ଓଭର ଦେବୁ ଆର୍ ତୁଇ ସୁପର୍ ବୋଲୁଛୁ ଯେ କେନ୍ ଶୁନବା ଗୋ ବୋଲସି। ତ ମୁଇଁ ରଖ୍ସି ଭିଡିଓକେ, ଆରୁ ଫେର୍ ଗୁଟେ ଭିଡିଓରେ ଦେଖା କରମି ଆପଣମାନଙ୍କର ସାଙ୍ଗେ। Bye bye, take.